କେ ବଇଛ ଯେ। ଯାଇଥିଲ ଡକ୍ଟର ନିକେ? କିଛି ନାଇଁ, ଯେ ପାନି ଗ୍ଲାସେ ପଡ଼ିଲାନି। ହଁ, ଆନୁଛି। ଯା। କିଛି ନାଇଁ, ଡକ୍ଟର ସେ ଅଲ୍ଟ୍ରାସାଉଣ୍ଡ ରିପୋର୍ଟ ଦେଖିକି କଲା, ଫେର୍ ଗୁଟେ ଟୁକେଲ୍ ଛୁଆ ହେବା ବୋଲି କହିଲେ। ଏବେ କାଁ ହେଲା, ଟୁକେଲ୍ ହେଲା, ହେଲା? ଗୁଟେ ତ ଆଗୁଁ ଟୁକେଲ୍ ରହିଛେ, ଫେର୍ କେତେ ଟୁକେଲ୍ ଆସୁଛି? ବୋଲେ କିଛି ନାଇଁ ହୁଏ, ଟୁକେଲ୍ ହଉ କି ପିଲା ହଉ, କାଁ ହେବା? ଟୁକେଲ୍ ତ ଗୁଟେ ଅଛେ, ଫେର୍ କେତେ ଟୁକେଲ୍? ଟୁକେଲ୍ ତ ଫେର୍ ସବୁ ପଲାବେ, ଘର ଗୁଟେ ବଂଶ ବଢ଼ାବେ, ପିଲା ବୁଲି ଗୁଟେ ଦରକାର। ଯଦି ମା ବାପା ଏଛେନ୍ ବେଲେ କାଁ କହେବେ? ବୋଲେ ହେଟା କେନ୍ତା କର୍ମୁ? ଯେନ୍ଟାଟା ଅବର୍ସନ୍ କରିଦେବି। ନାଇଁ, ନାଇଁ, ମୁଇଁ ହେ ସବୁ ନାଇଁ କର୍ମି। ହେଡ଼େ ବଡ଼ ପାପ୍ କାମ୍ ମୁଇଁ ନାଇଁ କରିପାରେ। ଯେନ୍ଟା ହେବା ମହାପ୍ରଭୁ ଦଉଛେ, ଦଉଥାଉ। କାଁ ଲାଗି ନାଇଁ କର ସବୁ ଅବର୍ସନ୍? କାଁ କରିବ? ପିଲା ଗୁଟେ ଦରକାର ନା, ବଂଶ ବଢ଼ାବାର ଲାଗି ଆଉ। ନାଇଁ, ମୁଇଁ ନାଇଁ କରିପାରେ। ମତେ ଟୁକେଲ୍ ଥାଉ ନ। ହେନ୍ତା ଯଦି ତୁମେ କହବ ବୋଲେ ମୁଇଁ ମୋର୍ ମା ଘରକେ ପଲାମି। ନାଇଁ ରହେ ଏନୁ। ସେନୁ ତାହାକେ କମେଇ କୁଟେଇ କରି ପୋଷମି ନ ପଛେ। ଧର ତମର ପୁରା, ତମର ମା ଘର ପଲାଇ ଯାଅ। ହଉ, ଯାଉଛେଁ ସିନା। କାଇଁ ତମେ ଫେର୍? କାଇଁ ଆଇଲ? ତୁମେ କେନ ଦେଖେଇ ନାଇଥିଲ କାଁ ଡକ୍ଟରନୁ? ସେ ଡକ୍ଟର ଯେନ୍ କହିଥିଲା ଟୁକେଲ୍ ଛୁଆ ବୋଲି, ସେ ଗଲତ କହିଥିଲା। ଷ୍ଟପ୍, ଷ୍ଟପ୍। ହଁ। ଆଉ ଯେନ୍ କହୁଥିଲ ଟୁକେଲ୍ ଛୁଆ ବୋଲି, ହେଟା ଗଲତ ରିପୋର୍ଟ ଥିଲା, ବୁଝଲ? କେନ୍ତା ଗଲତ ରିପୋର୍ଟ ଥିଲା? ନାଇଁ, ଏ ଦେଖ, ଏଇଟା ହେଲା ସେ ବାବୁ ଛୁଆ, ବୁଝଲ? ଏଟା ବାବୁ ଛୁଆ ହେଇଥିଲା ସେ। ଏ ବାବୁ କେ ନନି ହେଇକିରା ଚେଞ୍ଜ କରି ଆଇଛି। ଚେଞ୍ଜ ନାଇଁ କରି, ତୁମର ଟେଷ୍ଟ ତାର ଟେଷ୍ଟ କର, ଦେଖମା। ଏଟା ବାବୁ ଛୁଆ ହିଁ ହେଲା, ଧରିକରି ଆଇଛି। ଚାଲ, ଏଇଟା ତୋର ବାପା। କାହିଁ କହୁଥିଲ ତୁମେ? ତୁମେ ମତେ ଫୋନ୍ ନାଇଁ କରିଥିଲ କି କିଛି ନାଇଁ, ତାହେଲେ ମୁଇଁ କେନ୍ତା ତମକୁ ଫୋନ୍ କରିଥିଲି? ଏଖେନ୍ କାହିଁ ଆଇଲ? ତମେ ମୁଁ କହେଲ ନା, ମତେ ଖେଳିଥିଲ, ମୋର୍ ମା ବାପା ମତେ ବୁଝାଲେ ପଠାଲେ, ହେଥିର୍ ଧରି କରି ଆଇଛେଁ। ଆରେ, ଏଇଟା ତୋର ବାପା ହୋ, ହେଲା? ହଁ, ଜୁହାର ଟେ କରିଦେ ତୋର ବାପାକେ। ଚଲୋ। ହଁ, ବେଲେ ତ ଇ ତାର୍ ସ୍କୁଲରେ ନାଁ ନୁଁ ଲେଖେଇ ଦଉଁ, ପଢ଼ା ଲିଖା କରବା। ଆଉ କେନ୍ ସ୍କୁଲରେ ଲେଖାବ ଦିନୁ ନେବ, କାଲି ସକାଲେ ସ୍କୁଲ ନାଁ ନୁଆଁଟା ଲେଖେଇ ଆନମା। ଲେଖେଇଦେମା, ଏଇଟା ନାଇଁ, ଗୋଟେ ଶିଶୁ ମନ୍ଦିର ଲେଖେଇଦେମା ଆଉ। ହଁ, ଠିକ୍ ଅଛେ। କାଲି ସାନୁ ସ୍କୁଲ ଯିବୁ, ଆଁ? ହଁ। ଭଲ୍ ପଢ଼ବୁ ତ? ମା ବାପା ଭଲ୍ ପଢ଼ିବେ, ଭଲ୍ ପଚରାବୁ ଉଚରାବୁ। ଆଉ ଅଲଗା ଲୋକ ଛୁଆମାନେ ଭଲ୍ ପଢ଼ିକିରା ଭଲ୍ କରବୁ। ଆଉ ବଦମାସ ହେବୁନି। ଆଉ ବଡ଼ ହେଇକିରା ଭଲ୍ ଚାକିରି କରବୁ। ଆଉ ଆମେ ବୁଢ଼ା ବୁଢ଼ୀ ହେଇଗଲା ବେଲେ ଆମର୍ ଯତନ ଗୁଏ କରବୁ, ହେଲା? କଥା ମାନବୁ ସମସ୍ତଙ୍କର। ହଉ। ବଦମାସ ହେବୁନି ସ୍କୁଲରେ। ହଉ। ଠିକ୍ ଅଛି। ହ୍ୟାଲୋ, ଶୁଇଛୁ? ଚାଲ୍, ସ୍କୁଲ ଚାଲ୍। ଚାଲ୍, ତୋର ସ୍କୁଲ ଯିବୁ, ବଦମାସ ହେବୁନି ସ୍କୁଲରେ। ଏଠି ଟିଫିନ୍ ଅଛେ, ଆଉ ଟିଫିନ୍ ଖାଇଦେବୁ ଛୁଟି ଟାଇମ୍ରେ, ହେଲା? ଚପଲ ପିନ୍ଧ, ଆଉ ବଦମାସ ହେବୁନି, ଭଲସେ ପଢ଼ବୁ, ହେଲା? ହଉ, ଚାଲ୍। ସ୍କୁଲରେ କହିଲେ ଯେ ଛୁଆକେ ଆଡମିସନ୍ କର, ଆଡମିସନ୍ କରି ସାରିଲା ପରେ ଆଗେ ଇନ ହଷ୍ଟେଲ୍ ରଖିଦିଅ କହିକିରା କହିଲେ। ବେଲେ ସେ ପଛେକା ସବୁ ସାମାନ ପତର କାଣା କାଣା ବ୍ୟାଗ୍ ଫ୍ୟାଗ୍ ଆଉ ତାର କୁର୍ତ୍ତା ପ୍ୟାଣ୍ଟ ସବୁ ନେଇଦେମା ପଛେ 4 ବଜେ ଲାଗି କହିଛନ୍। ଯେ ଏକଲା ରହିଯିବା, ନାଇଁ ଖୋଜେ ଆମକୁ? ପାଖେ ତ ମଝି ମଝିରେ ସେ ଆସବ, ଦେଖି ଦେଖି ଯାଉଥିବ, ଆଉ ହଷ୍ଟେଲ୍ ତେ ରଖିଦିଅ, ସୁବିଧା ଅଛେ। ଆଉ ନି ରଖବ ବେଲେ ଯିବାର ଆଇବାର କଲେ ପଢ଼ବାଟା ଡିଷ୍ଟର୍ବ ହେବା ବୋଲିକା କହିଲେ। ହେନ୍ତା କହିଛନ୍ ବେଲେ। ତାଇ କହିଲି ବେଲେ, ହଁ, ମୁଇଁ ରହିଯିବି, ଆଉ ମୋର୍ କୁର୍ତ୍ତା ପ୍ୟାଣ୍ଟ ଆନିଦେବ ବୋଲିକା କହିଛେ ସେ। ଓହୋ। ଠିକ୍ ଅଛେ ସିନା, ଯିମା। ରହ, 2-4 ଦିନ ଯାଇକରି ଯିମା, ଭେଟି ଆଏମା ଗାଁକେ। ହ୍ୟାଲୋ। ଆଜ୍ଞା, ଆଜ୍ଞା। ହଉ, ଠିକ୍ ଅଛେ ଆଜ୍ଞା। ଆଜିନୁ ଛୁଟି ହେଇଗଲା କାଁ ଆଜି? ଓହୋ। ବାବୁ ଆଜି ଆସ୍ବା? କାଏଁଥି ଆସ୍ବା ଯେ? ଗାଡ଼ିରେ, ତାର୍ ବସ୍ରେ ଆସ୍ବା କି? ଆଜ୍ଞା, ଆଜ୍ଞା, ଠିକ୍ ଅଛି, ଠିକ୍ ଅଛି। ହଉ ଆଜ୍ଞା, ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି ଆଜ୍ଞା, ଠିକ୍ ଅଛି, ଧନ୍ୟବାଦ, ଧନ୍ୟବାଦ। ହଉ, ରଖୁଛେଁ ଆଜ୍ଞା, ଠିକ୍ ଅଛି। ହଁ, 4 ବଜେ ଆଡ଼େ ପହଞ୍ଚିବା। ହଁ, ଠିକ୍ ଅଛି, ଠିକ୍ ଅଛି, ହଉ ଆଜ୍ଞା, ଠିକ୍ ଅଛି, ରଖୁଛେଁ ଆଜ୍ଞା, ଠିକ୍ ଅଛି, ହଉ। ହଉ। ମିତା, ଶୁନ, ଆଜି ବାବୁ ଆଉଛେ। ହଁ, ହଁ, ଆଉଛେ, ଆଉଛେ। କାଁ ହେଲା? ସ୍କୁଲ୍ ଆଜି ଫୋନ୍ କରିଥିଲେ। ଏଟା ତାକର୍ ସରଲା, ତାକର୍ ପଢ଼ା ସରଲା। ହଁ। ଆଉ କାଣା ଗୁଟେ ତ ଖୁସଖବରି କହିବାର ଅଛେ କହିଲେ, ମାଷ୍ଟର କହିଲେ। ହଁ। ଆଉ 4 ବଜେ ଆଡ଼େ ପହଞ୍ଚିବା ବଗେରା କହିଲେ। ଆଉ ସେ ବସ୍ ଥି ଆଉଛେ। ପୁରା ଘରେ ଆନି ଛାଡ଼ବେ ବସ୍ ଯାକ, ପୁରା 4 ବଜେ ଆଡ଼େ ପହଞ୍ଚିବା କହିଲେ। ଏଟା ଫୋନ୍ କରିଥାନ୍ତେ। ହେନ୍ତା ବେଲେ ମୁଇଁ ଯାଏସିଁ, ରନ୍ଧା ବଢ଼ା କାଁ କାଣା ଟିକେ କରିଦେସିଁ। କେତେ ଦିନ ପରେ ଆଉଛେ ଯେ। ଘର୍ ଗୁରା ତ ଭାଙ୍ଗି ଭୁଙ୍ଗା କରି ଏଟା ନୂଆ ବନଉଛୁଁ। ସିନା ଶୁଇବାର ବସବାର କେନେ ବଡ଼ ହେଲାନ। ଏଥର ପିଲା ପୁରା ତ କେନ୍ତା ରହେବେ କି ନି ରହେବେ କି ଠିକ୍ ତାକର୍ ଏଟା। ପସନ୍ଦ କରବା ନି, ଘର୍ ବନ କେନ୍ତା କରବା ଯେ। ଏତ୍କି ଦିନ ପରେ ଆଉଛେ। କେନ୍ତା ମେଣ୍ଟାଲ୍ ଥିବା କେନ୍ତା ଯେ। ହଉ ଯାଅ ଦେଖମା, ଆସୁ, କାଣା ଗୁଟେ ବନାବନି କର। ଏତ୍କି ଦିନ ଆଉଛେ, ଖିରି ଫିରି ଟିକେ କାଣା ବନ। ହଁ, ମୁଇଁ ଯାଉଛେଁ, ରନ୍ଧା ବଢ଼ା କରମି ଯେ, ଆଉ ଗୁଟେ କଥା କହି ଯାଉଛେଁ, ହେତେ ଦିନୁ ଆଉଛି, ପାଠ୍ ଶାଠ୍ ତ ପଢ଼ାଲା ତାହାକେ, କିଛି ତ ଚାକିରି ଫାକିରି ଟିକେ କରବା କି କେନ୍ତା ଯେ, ଘର୍ ଦ୍ୱାର୍ ବି ତ ଏଦେ ବନଉଛୁଁ, ଆଉ ଦେଖମା ନହେଲେ ଟୁକେଲ୍ ଟୁକଲାକେ ଦେଖିକରି ବିହା ଚୁରାଟେ କରେଇଦେମା, ଦୁଇଟା ତ ବୁଢ଼ା ବୁଢ଼ୀ ବି ହେଇ ବସଲାନ। ହଁ। ଆଉ କେତେ ଦିନ ହେଲା ଆମର୍ ବଲ୍ ତାକତ୍ ଥିବା ଯେ ଇଏ କର୍ମା। ହଉ ଆସୁ, ଦେଖମା ତାର୍ କାଁ ବିଚାର୍ ତାର୍ ଇଏ କରୁଛେ ଯେ। ହଉ, ମୁଇଁ ଠିକ୍ ଅଛେ, ଯାଏସିଁ, ରନ୍ଧା ବଢ଼ା ଯୁଡ଼େ କରିଦେସି। କାଁ କାଣା ତାର୍ ରନ୍ଧା ବଢ଼ା ଟିକେ କର, କାଁ ଖିରି ଖୁରା ଟିକେ ବନ, ଏତ୍କି ଦିନୁ ଆଉଛେ। ହଁ, ହଁ, ଠିକ୍ ଅଛେ। ଯ। ଏ ବାବୁ ଆଇଲା ନା, ଆସ। ହଁ, ହଁ, ଆଉଛେ, ଆଉଛେ। ଭଲେ ଥା, ଭଲେ ଥା। କେତେ ଦିନ ପରେ ଆଇଲୁ ରେ ବେଟା, ଦେଖିକରି ମତେ କେତେ ସୁନ୍ଦର ଲାଗଲା ଇହାଦେ କା। ବ୍ୟାଗ ପତର ସବୁ ପହଞ୍ଚାଲି ନ। ଭଲେ ଭଲେ ଆସଲୁ ତ? ହଁ। ଚାଲ୍, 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 କାଣା ଟିକେ ଖାଇଦେବୁ। ମୋର୍ ଛୁଆଟା କେତେ ଦିନୁ ଦେଖିଲି ରେ, କେତେ ଶୁଖିଗଲାନ, କାଣା ଖାଉଥିଲା ନାଇଁ ଖାଉଥିଲା ଯେ। ଚାଲ୍ ବେଟା, ଚାଲ୍। ଚାଲ୍। ଖାଇଲା ପିଇଲା ଶୋଇଲା, ଟିକେ ରେଷ୍ଟ କଲା। ହଁ, ଖାଇ ପିଇକେ ତ ଶୋଇଛେ। ଆଉ ପଚାରିଲ ବେଲେ କାଣା, ଚାକିରି କାଣା ପଏଲା କହୁଥିଲେ ମାଷ୍ଟର? ସେ ତ କହୁଥାଏ ମା, ମୁଇଁ ଡକ୍ଟର ହେଇଛେଁ ବୋଲା। ବେଲେ ତୁମେ ଟିକେ କହି ଦେଖବ ତାହାକେ, ବିହା ଚୁରାର କଥା କାଁ କାଣା। ମୁଇଁ କାଁ କହେବି, ତମେ ମା ଲୋକଟା କହେବ ଅଲଗା, ମୁଇଁ କହେବା। ମୁଇଁ କହେଲି ଯେ ତ ମତେ କହେଲା, ମୁଇଁ ଇହାଦେ ବିହା ଚୁରା ନାଇଁ ହୁଏ, ଘର୍ ଦୁଆର୍ ମୁଇଁ ବନାମି, ଇଏ କରମି, ଇଟା କାଁ ଢଙ୍ଗର୍ ତୁମେ ଘର୍ ଦୁଆର୍ ବନଉଛ ବୋଲି ହେନ୍ତା କହେଲା ମତେ। ଆମେ କାଣା ବନେଇଛୁ, ଆମର୍ ଯେତ୍କି ପଇସା ପତର୍ ଥିଲା, ଏଟା ତ ହେତ୍କିରେ ଆମେ ବନେଇଛୁ ଏଟା। ଆଉ ଅଲଗା ବନାବା ହେଲେ ବନାବା। ହଁ, ନୌକରି ଚାକରି କଲାନ, ଜହ ପଇସା ଇହାଦେ କମାବା ବେଲେ ବନାବା ତାର୍ ମନ ଭଲିଆ। ଭଲ୍ ବନାଲେ ଭଲ୍, ସେ ଭଲ୍ ବନେଇକରି ଆମକେ ରଖବା ହେଲେ ଭଲ୍। ବିହା ଚୁରା କଥା କାଣା କି, ବିହା ଚୁରା କଥା କଲେ ବେଲେ କାଣା କି ଅଲଗା କେନ୍ ପସନ୍ଦ କରସି କେନ୍ତା କରି? କି ଜାନେ ବା, ମୁଇଁ ତ କହେଲି ଯେ ନାଇଁ, ନାଇଁ, ମୁଇଁ ବିହା ନାଇଁ ହୁଏ ବୋଲି କହେଲା ମତେ ହେନ୍ତା। ଦେଖ, ଭଲସେ ପଚର, ଭଲସେ ପଚର, କେନ୍ତା ପସନ୍ଦ କରସି, କେନ୍ତା କରବା। ହଉ, ପଚରେ ଦେଖମି ରହ, ଉଠୁ। ହଉ, ଠିକ୍ ଅଛି। ପୁରା ତ ଏତ୍କି ବନେଇଦେଲା, କଲର୍ ଫଲର୍ ଟିକେ କରିଦେମା। ଆଉ ଦେଖମା। ହଁ, କଲର୍ ଫଲର୍ ମାରିଦେମା, ଆଉ ଟିକେ ଡିଜାଇନ୍ କେନ୍ତା କରମା, ସେ ବାବୁ ପଚର କେନ୍ତା ଟିକେ କେନ୍ତା। ଆରେ ତ ଆଇଲାନ। କାଣା କଥା ହଉଛ ମତେ ବତା। ଘର୍ ଗୁରାଟା ବନାମା, ଆଉ ଟିକେ କେନ୍ତା ଠିକ୍ ଅଛି କି, ଆଉ ଟିକେ କେନ୍ତା ବନାବୁ। ତାପରେ ତ ବୟସ ହେଲାନ, ବିହା ବୁହି କେନ୍ତା କରମା। ମୁଇଁ ଏଛେନ୍ ବିହା, ମୋର୍ ନିଜର୍ ପସନ୍ଦ ଅଛି। ବେଲେ ତୁଇ ବାହାରେ ଥିଲେ ଆମର୍ ବି ତ ପସନ୍ଦ କର୍ ରେ ବେଟା। ଆମେ ସେ ତାଙ୍କର୍ ଘରେ କଥା ଲାଗି ଦେଇଛୁଁ। ମୁଇଁ କାଁ କରମି? ଲୋକ୍ କାଁ କହେବେ ସବୁ? ତୁମେ ଜାନ ଏଟା, ମୁଇଁ କାଁ କରମି ଏଟା, ମୋର୍ ପସନ୍ଦ ଅଛି। ନାଇଁ, ହେନ୍ତା ନାଇଁ କରେ ବେଟା। ଆମେ ହେତେ ରହବାର୍ ଅଛେ ରହ, ନାଇଁ ତ ଯାଅ, ମୋର୍ ପସନ୍ଦ ମୋର୍। ଇବା କେନ୍ତା କର୍ମା? କାହିଁ ଯିମୁ ଆମେ? ଆମେ ଏଟା ଆମର୍ ଘର୍ ଦୁଆର୍ ଆମେ ବନେଇଛୁ, ଆମେ ତୁଇ ଯିବୁ ବୋଲେ ତୁଇ ବା। ମୁଇଁ କାଁ ଭାବତି? ମୋର୍ ପସନ୍ଦରେ ମୁଇଁ ବିହା ହେମି, ଘର୍ ବି ଭାଙ୍ଗିଦେମି, ତୁମେ ଯାଅ। ନା, ହେନ୍ତା କଲେ କେନ୍ତା କର୍ମା ଇଟା? କାଁ କର୍ମା, ପିଲା ପିଲା ହଉଥିଲି, ପିଲା ଟୁକେଲ୍ ଛୁଆଟେ ହେଇଥିଲେ ବୋଲୁଛେ ଭଲ୍ ହେଇତା, ପିଲା ପିଲା ହେଇକରି ଆଜି ଏନ୍ତା କଲା ନା କେନ୍, ଆଉ କେନ୍ତା କର୍ବା ଯେ, ଆଉ ତ। ନା ଦେ ତମର କପଡ଼ା, ଧର। ତୋତେ ଆମକୁ କେତେ କେନ୍ତା କରନ୍ତୁ? ଯାଉଁ, ଯିମ୍ ଯେନ୍ରେ ଯିମା, ବୃଦ୍ଧାଶ୍ରମକେ ଯିମା, ଦୁଇଟା ଦିନ ହେଲେ ରହେମା, ଆଉ କାଁ କର୍ମା? ଯାଉଁ। କାଁ କର୍ମା? ଆସ। କାଁ କର୍ମା, ଆମର୍ ଭାଗ୍ୟେ ଯାହା ଲେଖା ହେଇଛେ, ବାହାରେ ରହମା, ଏଖନ ଅନାଥ ଆଶ୍ରମରେ ରହମା ଆଉ। ଆମର୍ କଥା ଟିକେ ଭାବ୍, ଆମେ କେନେ ଯିମୁ ବୁଢ଼ା ବୁଢ଼ୀ ଟାଇମ୍ ଥି, ଟିକେ ବିଚାର୍ କର, ଛେଦି ଦଉଛୁ ଯେ, ତୁଇ ବି ତ ଦିନେ ବୁଢ଼ା ହେବୁ। କିଛି ନାଇଁ ଜାନି, ତୁମେ ଯାଇ ଯିବ, ଯାଅ। ଷ୍ଟାର୍ଟ। କେନ୍ତା କର୍ମା, ଆମର୍ ସେ ଝିଟା ହେଲେ ଥିତା, ଏଖେନ୍ ଆଏତା ହେଲେ ଆମେ ଠିକ୍ ତାର୍ ସାଙ୍ଗେ ହେଲେ ପଲାତା, ତ ଏଖେନ୍ ରଖ ପୁରା ଏଇ ମୁଡ୍‌ରେ ଅଛେ। ହେଇଟା ହେତେବେଲେ ତମକୁ ବି ବୁଝାଲି, ତୁମେ ତ କହେଲ ନାଇଁ ବାବୁଟେ ହେତା, ବାବୁଟେ ହେତା କହେଲ। ଦେଖ କାଁ କର୍ମା ଇହାଦେ। ଯାଅ, ତାର୍ ଘରକେ ନହେଲେ ଯାଇ ଦେଖମା। ଚଲ। ଇ ବା ମା ବାପା, ତୁମେ ଇନୁ ବାଟେ କାଏଁ ବସିଛ ପୁଚକା ପିଣ୍ଡା ଧରିକିନା, ଘରେ କାଏଁ ନାଇଁ ବସବାର୍? ତୋର୍ ଭାଇ ତ ଖେଦି ଦେଲା ରେ ବେଟା, କାଁ କରମୁ, ଘର୍ ଦୁଆର୍ ସବୁ ବନେଇଦେଲୁ। ପଲା ତୁମେ ଯାଇ ଯିବ ଯେନୁ ରହବ ରହ। ବୁଆ, ଏତ୍କି ହେଇଗଲା ନା, ଏନ୍ତା ନିଜର୍ ମା ବୁଆକେ ଖେଦି ଦେବା? ଚାଲ, ମୁଇଁ କଥା ଲାଗମି, ମୁଇଁ ଇଏ କରମି, ନା ହେଲେ ମୋର୍ ଘରେ ତମକୁ ରଖମି। ନାଇଁ, ଚାଲ। ତାମାନେ ଖେଦି ଯାଉ, ଆମେ ପଲାମୁ ତ ନା ପଲାମୁ। ଚାଲ, ଚାଲ, ମୋର୍ ଘରେ ରଖମି ତମକୁ ମାନକୁ। ଚାଲ, ମୋର୍ ଘରେ ସଭେ ରହବ। ଚାଲ, ମୁଇଁ ପୁଛମି, ମୁଇଁ କମାସି, ମୁଇଁ ପୁଛମି ସବକୁ। ଦରକାର ନାଇଁ ନା ତାର୍ ଘରେ ରହେବାର୍, ମୁଇଁ ସବକୁ ରଖମି, ଚାଲ। ଏ ସମକୁ ଜୟ ମା ସମଲେଇ। ଆଜି ଗୁଟେ ଫେର୍ ଭିଡିଓ ବନେଇଛୁଁ ଆମେ। ଆଉ ଇଟା ଭିଡିଓ ବନେଇଛୁଁ ଯେନ୍ କି ଆଜିର୍ ଡେଟ୍‌ରେ ବି ଲୋକ୍ ଯେନ୍ତା ଝି ପୁଅ ଭିତରେ ଫରକ୍ କରୁଛନ୍, ଆଉ ଝି ଥିଲେ ଝିକେ ମାରି ଦେସନ୍, କିଏ ନେଇକି ଝିକେ କେନୁ ଫିକି ଦଉଛେ, ଟୁକେଲ୍ ଛୁଆଟେ ହେଇଗଲା ବୋଲି। ନାଇଁ, ହେଇ ଭୁଲ୍ କେଭେ ନାଇଁ କର। ଝି ହଉ ୟା ପୁଅ ହଉ, ଦୁଇଟା ସମାନ। ହେଲା, ଆଜିକାଲି ଗଭର୍ନମେଣ୍ଟ ଝିମାନଙ୍କର୍ ଲାଗି ବି ସୁବିଧା କରିଦଉଛେ, ପୁଅମାନଙ୍କର୍ ଲାଗି ବି ସୁବିଧା କରିଦଉଛେ। ଆଉ ସେଥିର୍ଲାଗି ବୋଲି ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ ଇଟା କରୁଛେଁ କି ଝି ପୁଅର୍ ଉପରେ କେଭେ ଅନ୍ତର୍ପାତ ନାଇଁ କର, ଆଉ ସବୁ ସମାନ ହିଁ ଦେଖ। ଆଉ ଝିମାନଙ୍କୁ ଯେନ୍ ବହୁତ ଅନ୍ୟାୟ ଅତ୍ୟାଚାର ଝିମାନଙ୍କର ଉପରେ ବହୁତ କରସନ୍, ସେଥିର୍ଲାଗି ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ ହେ କି ଭଲସେ ତୁମେ ଝିକେ ବେଟି ବଚାଓ, ବେଟି ପଢ଼ାଓ, ଯେନ୍ ଗୁଟେ ଇଏ କୁହାହଉଛେ, କୁହା ହେଇଛେ ଖାଲି, ଲେକିନ୍ ଝି ପ୍ରତି ଆମେ କିଛି କରବାର୍ ନାଇଁ। ଆଉ ଯେନ୍ତା ପୁଅର କଥା କହୁଛେଁ, ବୁଢ଼ା ବୁଢ଼ୀ ହେଇଯିବ ଆଜିକାଲି ତ, ବୁଢ଼ା ବୁଢ଼ୀ ହେଇଗଲେ କି ବୃଦ୍ଧାଶ୍ରମ ଖେଦି ଦଉଛନ୍, ଇଏ କରି ଦଉଛନ୍। ନାଇଁ, ହେଇ ଶିକ୍ଷା ନାଇଁ ଦିଅ ନିଜର ଛୁଆମାନଙ୍କୁ, ବୃଦ୍ଧାଶ୍ରମ ନାଇଁ ଖେଦ। କାଏଁ ମା ବାପା କେନ୍ ଦୁଃଖ କଷ୍ଟେ ଆମକୁ ଜନମଟେ ଦେସନ୍, କେତେ କଷ୍ଟ କରି କରି ସେମାନେ ବଡ଼ କରୁଛନ୍, ବଡ଼ କରି ପଢ଼ାସନ୍, ପଢ଼ାପଢ଼ି କରୁଛନ୍। ସେମାନେ ଆମର୍ ଛୋଟ ଛୋଟ ଖୁସିକେ ବି ସେମାନେ ଆମର୍ ପୁରା କରିଦେସନ୍। ଆଉ ଆମର୍ ଯେତେବେଲେ ଆମର୍ ସାହାଯ୍ୟ ଯେତ୍କି ଦରକାର ଥିସି, ସେମାନେ ତ ଆମର୍ ସବୁ ସହଯୋଗ କରସନ୍। ଆଉ ଯେତେବେଲେ ତାଙ୍କର୍ ଆମକୁ ସହଯୋଗ ଥିସି, ଆମେ ହେତେବେଲେ ତାଙ୍କୁ କାଣା କରସୁଁ, ନେଇକରି କେନ୍ସି ବୃଦ୍ଧାଶ୍ରମରେ ଛାଡ଼ି ଦେସୁଁ। ହେ ଭୁଲ୍ ଭାଇମାନେ ତୁମେ ପ୍ଲିଜ୍ ନାଇଁ କର, ତମକୁ ଆମକୁ ମୋର୍ ଗୁହାରି ଏ। ମା ବାପାକେ ବି ସମାନ ଦେଖ, ଆଉ ଯେନ୍ ଝି ଝି ବୋଲିକରି ଲୋକ୍ ଫିକି ଦେସନ୍, ସେ ତାଙ୍କୁ ବି ଭଲ୍ ଭାବେ ଦେଖ। ଇଟା ମୋର୍ ଗୁହାରି ଏ ସମକୁ ମାନଙ୍କୁ। ଜୟ ମା ସମଲେଇ। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ ଆଉ ସେୟାର କରବ। ଆଉ ଭଲ୍ ଭଲ୍ ଭିଡିଓ ମାନେ ବି ଆମେ ଆପଣଙ୍କର ଲାଗି ବନାମୁ।